ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ତ ଫ୍ରେଣ୍ଡସ୍, ଶୁନଲି ମୁଇଁ ନିରୁ ନାନୀଙ୍କର ବାବଦରେ, ତ ହେଥିର୍ଲାଗି ମୁଇଁ ପଦେ କହେବାର୍ ଲାଗି ଚାହିଁଲି। ତାହାକୁ ପ୍ରାୟ ସମସ୍ତେ ଭୁଲ ବୁଝୁଛନ୍। ତ ଏଦେ ଏବେ ରିସେଣ୍ଟଲି, ପ୍ରାୟ କମ୍ ଦିନ ହଉଛେ, 26 ତାରିଖ, ବଲାଙ୍ଗୀରରେ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଉ ନୂଆପାଲି ଗାଁରେ ନା, ଆମର କୋଶଲର ମାନେ କୋଶଲ ସୁନ୍ଦରୀ ଫଙ୍କସନ୍ ଚାଲିଥିଲା। ତ ସେ ସମସ୍ତଙ୍କୁ ନିଉତା ଦେଇଥିଲେ। ନିଉତା ମାନେ ଇନଭିଟେସନ୍, ଇନଭାଇଟ୍ କରିଥିଲେ ସମସ୍ତଙ୍କୁ, ମାନେ ସବୁ ଭ୍ଲଗର ମାନଙ୍କୁ, ଯେନ୍ ମାନେ ସବୁ ଆମର ସମ୍ବଲପୁରୀ ଭ୍ଲଗର ମାନେ, ସବୁ ଆମର କୋଶଲି ଭାଷାରେ ଆମେ ଯେନ୍ ଭ୍ଲଗ ବନଉଛୁଁ। ଆମେ ତ ପିଓର ସମ୍ବଲପୁରୀ ନାଇଁ କହେବାର୍ ନା, ତ ଆମର ଭାଷାକେ ଆମେ କୋଶଲି ଭାଷା ବୋଲି କହେସୁଁ। ତ ସେଥିର୍ଲାଗି ସେ ଗୁଟେ ଫଙ୍କସନ୍ କରିଥିଲେ, ଆମର ମାଟିର୍ ମା'କେ ଆଗକେ ନେବାର୍ ଲାଗି ସେ ଗୁଟେ ନୂଆ ପ୍ରୟାସ କରିଥିଲେ। ଆଉ ସେ କହୁଥିଲେ ଗୁଟେ ଭିଡିଓରେ କି ତାର ପୂର୍ବରୁ ବି ସେ ଅନଲାଇନରେ ବି କରିଥିଲେ ସେ କାର୍ଯ୍ୟକ୍ରମ। ଆଉ ମୁଇଁ ତ ଡିଟେଲ୍ସ ତାର ବାବଦରେ ନାଇଁ ଜାନି, ସେ ଫଙ୍କସନରେ କାଣା ହେସି କାଣା ନାଇଁ। ବାସ୍ ଖାଲି ଟିକେ ଟିକେ ଯେନ୍ ଭିଡିଓ ମାନେ ଦେଖିଥିଲି, ତ ସେଥିରେ ୱିନର ବି କିଏ କିଏ ହେସନ୍, କୋଶଲ ସୁନ୍ଦରୀ ମାନେ ଜାନୁ, ମାନେ winner, first runner up, second runner up, ଏନ୍ତା ବୋଧେ କାଣା ହେସନ୍। ସୁପର ମମ୍ ଚୁମକି ବୋଲିକରି ଯେନ୍ ଗୁଟେ ଭ୍ଲଗର ଅଛନ୍, ସେ ନାନୀ ବି ଯାଇଥିଲେ, ଆଉ ମୋନାଲିସା ନାନୀ ବି ଯାଇଥିଲେ, ଆଉ ତନୁଜା ନାନୀ ବୋଧେ ନାଇଁ ଯାଇ, ମୁଇଁ ତ ତାକର ବିଷୟରେ ମୁଇଁ ନାଇଁ ଜାନି। ଆଉ ନିରୁ ନାନୀ ବି ଯାଇଥିଲେ, ଯେହେତୁ ସେ ପ୍ରୋଗ୍ରାମ ବନେଇଛନ୍, ସେ ଆଉ ନାଇଁ ଯିବେ କାଁ? ତ ଅଲଗା ବି ମୋର୍ ସାଙ୍ଗେ ବି ଯେନ୍ ମାନେ ଏନ୍ତା ରିଲେଟେଡ୍ ଅଛନ୍ ୟୁଟ୍ୟୁବର ଭ୍ଲଗର ମାନେ, ସେମାନେ ବି ଯାଇଥିଲେ, ବଟ୍ ସେମାନେ ମାନେ କିନି ପ୍ରପର ଜାଗା ଯେନ୍ଟା କି ସେମାନେ ନାଇଁ ଜାନିପାରି ଆଉ ଫିରି ଆସିଥିଲେ ସେନୁ। ଆଉ ତାପରେ ପରେ କା ସେମାନେ ନିରୁ ନାନୀକୁ ବ୍ଲେମ୍ କରୁଛନ୍ କି ଆମକୁ ଡାକଲେ ଆଉ ଠକଲେ, ପ୍ରପର ପ୍ଲେସର ନାଁ ବି ନାଇଁ କହିଲେ, ଆଉ ଇଆଡୁ ସିଆଡୁ ବହୁତ କଥା କହିକରି ତାକୁ ବହୁତ ବ୍ଲେମ୍ ବି କରୁଛନ୍। ତ ହେନ୍ତା ନାଇଁ କରବାର୍ କଥା। ଆଉ ସେ ମତେ ବି ନିଉତା ଦେଇଥିଲେ, ଇନଭାଇଟ୍ କରିଥିଲେ ମତେ ଇନଷ୍ଟାରେ। ଆଉ ଚାହିଁଲେ ମୁଇଁ ଲାଷ୍ଟରେ ସେ ଫଟୋଟା ଆଡ୍ ବି କରିଦେମି, ଆପଣମାନେ ଦେଖି ବି ପାରବେ। ତ ମୋର୍ ଦୁର୍ଭାଗ୍ୟ, ମୁଇଁ ଆଟେଣ୍ଡ କରି ନାଇଁ ପାରିଲି। ଆଉ ଆମର୍ ପାଖେନ ହଉଥିଲା ବି ସେ ଫଙ୍କସନଟା, ମୁଇଁ ଚାହିଁଥିଲେ ଯାଇ ବି ପାରିଥିତି ଆମର୍ ଘରୁ, ବଟ୍ ମୁଇଁ ଆମର୍ ଘରେ ହିଁ ନାଇଁ ଥାଇ। ଆଉ ମୋର୍ ଝିଅର ବାଲ୍ ପକେଇ ଯାଇଥିଲୁ ଆମେ ନରସିଂହନାଥ, ତ ଆମେ ଆମର୍ ଘରକେ ସେଦିନ ଆସୁଥିଲୁ, ତ ମୁଇଁ ଆଉ ଯାଇ ନାଇଁ ପାରିଲି। ବାକିରେ ଜାନିଥିଲି। ଆଉ ଚାହିଁଲେ ଯାଇ ହେଇଥିତା, ବଟ୍ ଯାଇ ନାଇଁ ପାରିଲି। ବାକିରେ ଯଦି ନିରୁ ନାନୀ ଆଉ ଥରେ ବି ଯଦି ସେ ଫଙ୍କସନ କରବେ ବୋଲେ, ମତେ ନିଉତା ଦେଲେ ମୁଇଁ ସିଓର ଯିମି। ଆଉ ବହୁତ ଜଣ ଭ୍ଲଗର ମାନେ ଅଛନ୍ ଯେନ୍ ମାନେ କି ନିରୁ ନାନୀକୁ ଖରାପ ଭାବୁଛନ୍। ଏଥିରେ ଖରାପ ଭାବବାର କାଣା ଅଛେ? ଆପଣ ମାନେ ଚାହିଁଥିଲେ କିଏ କିଏ, ମାନେ କାହାକେ ପଚରେଇ ବି ପାରିଥିତେ। ଗୁଟେ ଗାଁ ପରେ ତ ଗୁଟେ ଗାଁ ପଡସି। ଆଉ ସେ ନିଉତାରେ ଲେଖା ବି ହେଇଥିଲା ବଲାଙ୍ଗୀର ବ୍ରାକେଟରେ ଆଉ ରୋଦ ବୋଲିକରି ଲେଖା ହେଇଥିଲା। ତ ରୋଦ ପାଖେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନୂଆପାଲି ବୋଲିକରି, ତ ଆପଣ ମାନେ ବି ଜାନବାର କଥା। ଯେ ଜଣେ ବି ଦେଖଲେ ଜାନି ପାରବା କି ନାଇଁ ବି ଜାନି ପାରିଲେ କାହାକେ ପଚରେଇ କରି ବି ଯାଇ ପାରିଥିତେ। ଆଉ ଯାଇ ନାଇଁ ପାରିଲେ ଫିରି ଆସଲେ, ଆମେ ଏତ୍କି ଟଙ୍କା ଖର୍ଚ୍ଚା କରି କରି ଗଲୁ, ପଲେଇ ଆସଲୁ। ଆଉ ଜଣକେ ବ୍ଲେମ୍ କରବାରଟା ହେଟା ହଉଛେ ଭୁଲ କଥା। ଆଉ ସେ ହେଲେ କାଁ କରବେ, ସେ ତାକର ଡାକବାରଟା ହଉଛେ ବଡ କଥା, ଆମର ମାନକୁ ତାକର ସାଙ୍ଗେ ସାମିଲ କରବାରଟା ହଉଛେ ତାକର ଲାଗି ବଡ କଥା। ଆଉ ଆମର ମାନକର ଲାଗି ବି ବଡ କଥା, ଆମେ ସେନକେ ଆଟେଣ୍ଡ କରି ଯାଇ ପାରମା, ଆମକୁ ଦେଖିବେ ଅଲଗା ମାନେ, ଚିହ୍ନବେ ବି, ମାନେ ବି ଜଣେ କୋଶଲ ଭାଷାର ଆଏ ଆଉ ମାନେ ଭ୍ଲଗର ମାନେ ୟୁଟ୍ୟୁବରେ ଚ୍ୟାନେଲ କ୍ରିଏଟ କରିକି ସମସ୍ତଙ୍କୁ ନୂଆ ନୂଆ କଣ୍ଟେଣ୍ଟ ଆନିକରି ଏଣ୍ଟରଟେନମେଣ୍ଟ କରେଇ ପାରୁଛନ୍, କିଛିଟା ଟାଇମ୍ ବାହାର କରି କରି ସମସ୍ତଙ୍କୁ ଦେଖେଇ ପାରୁଛନ୍, ଯାହା ବି ସବୁ କଣ୍ଟେଣ୍ଟ ଆନୁଛନ୍ ବୋଲିକରି ସମସ୍ତେ ଜାନି ପାରିଥିତେ। ତ ନିରୁ ନାନୀକୁ ହେନ୍ତା ବ୍ଲେମ୍ ନାଇଁ କରବାର କଥା ମୋର୍ ମତରେ। ଆଉ ସେ ତ ଗୁଟେ ଭିଡିଓ ବନେଇଥିଲେ, ଯେନ୍ଥିରେ କି ସମସ୍ତଙ୍କୁ ଭୁଲ ବି ମାଗିଥିଲେ, ଯେନ୍ମାନେ ଯାଇ ନାଇଁ ପାରିଥିଲେ ଫଙ୍କସନ ମାନକୁ, ସେମାନଙ୍କୁ ଭୁଲ ବି ମାଗିଥିଲେ, ବଟ୍ ତାକର ସେଥିରେ କିଛି ବି ଭୁଲ ନାଇଁ ଥାଏ, ମୁଇଁ କହୁଛେଁ। ଆଉ ଗୁଟେ ଭିଡିଓରେ ବି ସେ ପୁରା ବହୁତ ଭାଙ୍ଗି ପଡିଛନ୍, କାନ୍ଦି ପକେଇଛନ୍ ବି। ଆଉ ଅଲଗା ମାନେ ବି ସବୁ ଭିଡିଓ ବନେଇ ଦଉଛନ୍ କିନି, ଆମକୁ ନିରୁ ନାନୀ ଡାକଲେ, ଠକଲେ, ଏନ୍ତା ସେନ୍ତା ବୋଲିକରି। ତ ଛୁଚାଥିରେ ତାକୁ ଗୁଟେ ସବୁଆଡୁ କଥା ଶୁନବାର୍କେ ପଡୁଛେ। ତ ଯିଏ ବି ହଉ, ଯେଡ଼େ ବଡ ୟୁଟ୍ୟୁବର ହଉ କି ଯିଏ ବି ହଉ, ମଣିଷଟେ ହେଲେ ବି ତାକେ ଖରାପ ଲାଗବା। ହେନ୍ତିରେ ଛୁଚାଥିରେ ଆପଣଙ୍କୁ ଜଣେ କିଏ କହିଲେ ଆପଣଙ୍କୁ ଖରାପ ନାଇଁ ଲାଗେ କାଁ? ତ ହେନ୍ତା ନାଇଁ କହେବାର୍ କଥା। ଆର୍ ଜଣେ ୟୁଟ୍ୟୁବର ପାଖେ, ମାନେ ଜଣେ ଭ୍ଲଗର ପାଖେ ଯଦି ଅଲଗା ମାନଙ୍କର ଭ୍ଲଗର ମାନଙ୍କର ନମ୍ବର ବି ଥିବା କି କଣ୍ଟାକ୍ଟରେ ଥିବେ ବୋଲେ ତ ସେମାନେ ମାନେ କଣ୍ଟାକ୍ଟରେ ଥିଲେ ବି ସେମାନେ ମାନେ ଜାନି ଶୁନି କରି ପଚରା ଉଚରା କରି କରି ଯାଇଥିବାର କଥା। ଆଉ ନାଇଁ ଯାଇ ପାରିଲେ କାର ଦୋଷ ଏଟା? ଆପଣ ମାନେ ପଚରେଇ ଉଚରେଇ କରି ନାଇଁ ଯିବେ ଭଲସେ, ଆଉ ଯିଏ ଡାକିଥିବା ତାହାକେ ଦୋଷ ଦେବେ। ହେବା, ଆମେ ଦେଖୁନ୍ ବିହା କାର୍ଡଟେ ପାଉଛୁ, ଆମେ ପ୍ରପର ପ୍ଲେସ୍‌କେ ଯାଇ ନାଇଁ ପାରମା। କାର୍ ଭୁଲ? ଆମର ଭୁଲ। ସେମାନଙ୍କର ନିମନ୍ତ୍ରଣ କରବାର ଥିଲା, ସେମାନେ ନିମନ୍ତ୍ରଣ କଲେ, ଆପଣମାନେ ସେ ପ୍ରପର ପ୍ଲେସ୍‌କେ ଯାଇ ନାଇଁ ପାରବେ। କାର୍ଡରେ ତ ପୁରା ଯୋଗାଯୋଗ ବି ଲେଖା ହେଇଥିସି, ନମ୍ବର ବି ଲେଖା ହେଇଥିସି, ପ୍ଲେସ୍‌ର ନାଁ ବି ଲେଖା ହେଇଥିସି। ଆପଣମାନେ ଜାନି ନାଇଁ ପାରବେ, କିଏ କାଁ କରବା? ସେଟା ଆପଣଙ୍କର ଭୁଲ। ଅଲଗା ମାନଙ୍କୁ ଭୁଲ ଦେଲେ ହେଟା ମାନେ ଭଲ୍ ନୁହେଁ, ସେ ତାହାକୁ ବି ଖରାପ ଲାଗ୍‌ବା। ଆଉ ଇ ଲୋକକୁ ବି ଟିକେ ସେଥିରୁ ମାନେ ନିଜକୁ ଫିଲ୍ ହେବାର କଥା ଯେ ମୁଇଁ କେନ୍ତା ତାହାକୁ ଦୁଷ ଦେଇ ପାରମି। ସେମାନେ ଡାକିଛନ୍ ବଡ଼ କଥା, ଆମେ ଯାଇ ନାଇଁ ପାରମା ସେଟା ଆମର ଭୁଲ ବୋଲିକରି ନିଜେ ଭାବବାର କଥା। ହେଲେ ଇନେ କିଛିଟା ବ୍ଲଗର ମାନେ ଅଛନ୍ ଯେନ୍ ମାନେ କି ବୁଝି ନାଇଁ ପାରବାର୍ କେ, ଆଉ ନିରୁ ନାନୀକୁ ସମସ୍ତେ ଖରାପ ଭାବୁଛନ୍। ତ ମୁଇଁ ଦେଖିଲି ଦୁଇ ତିନିଟା ଭିଡିଓ ତାକର୍। ଆଉ ଜଣେ ବି ଦିଶା ସମ୍ବଲପୁରୀ ବ୍ଲଗ, ସେ ନାନୀ ବି ଭିଡିଓ ବନେଇଥିଲେ ନିରୁ ନାନୀକୁ ଖରାପ ଭାବୁଛନ୍ ବୋଲିକରି, ସେ ବି ଯାଇଥିଲେ ବୋଧେ। ତ ପ୍ଲିଜ୍ କେହି ବି ଏନ୍ତା ଖରାପ ନାଇଁ ଭାବୁନ୍। ଆଉ ହେସି ଏନ୍ତା ମିଷ୍ଟେକ୍ ଗୁଟେ ଗୁଟେ ଥରେ, ପ୍ରପର ପ୍ଲେସ୍‌କେ ଯାଇ ନାଇଁ ହୁଏ। ବାକିରେ ହେନ୍ତା ତାର୍ ବୋଲିକରି ଜଣକୁ ଖରାପ ଭାବବାରଟା ହେଟା ଅନୁଚିତ ଆଏ। ଆଉ ଜଣେ ବି ବ୍ଲଗର ଆମର ଇଆଡ଼ର ପାଖର, ବଲାଙ୍ଗୀର ପାଖର, ସେ ମାନେ କଥା ବି ହେଇଛନ୍ ଥରେ। ତ ତାକର୍ ନାଁ ମୁଇଁ ନାଇଁ କହେଁ, ଯଦି ସେ ଭିଡିଓ ଦେଖୁଥିବେ ବୋଇଲେ ବି ଜାନି ପାରୁଥିବେ। ବାକିରେ ସେ ବି ହେନ୍ତା କହିଥିଲେ ନିରୁ ନାନୀଙ୍କୁ ଇଆଡ଼ୁ ସାଡ଼ୁ, ଆମେ ଯାଇ ନାଇଁ ପାରଲୁ, ଠକି ଦେଲେ ପ୍ରପର ପ୍ଲେସ୍ ନାଇଁ କହି ବୋଲିକରି। ତ ହେନ୍ତା କିଛି ନାଇଁ ସେ। ଆଉ ଦେଖୁନ୍, ମାନେ ଅଲଗା ଅଲଗା ବ୍ଲଗର ମାନଙ୍କର ଲାଗି ଇହାଦେ ନିରୁ ନାନୀଙ୍କୁ ସବୁଆଡ଼ୁ ଫେସ୍ କରବାକେ ପଡୁଛେ। ଯେନ୍ ମାନେ ତାହାକୁ ଭଲ୍ ବି କହୁଥିଲେ ନା, ସେମାନେ ତାହାକୁ ଖରାପ ବି କହି ବସିଲେନ। ଜଣେ ଆପଣଙ୍କୁ ଇନଭାଇଟ୍ କରିଛେ, ସେ ତ ତାର୍ ମାନେ ତାର କିଛି କାମ ନାଇଁ ନ, ସେ ଆପଣମାନଙ୍କୁ ନ ୱେଟିଂରେ ଥିବେ, ରହିଥିବେ ଆପଣମାନଙ୍କର ଲାଗି ବୋଲିକରି, ଆଉ ଫୋନ୍ ଉପରେ ଫୋନ୍ କରୁଥିବେ ଆସିଲେ କି ନାଇଁ ବୋଲି। ସେ ଦେଖୁନ୍, ମୋର୍ ନମ୍ବର ତାକର ପାଖେ ନାଇଁ ଥାଇ, ତ ଇନଷ୍ଟାରେ ମୁଇଁ ତାକର କଣ୍ଟାକ୍ଟରେ ଥିଲି, ଇନଷ୍ଟାରେ ମତେ ନେଉତା ଦେଲେ କି ନାଇଁ? ହେନ୍ତା ଆପଣମାନଙ୍କର ଭିତରୁ କାହାକେ କାହାକେ କଣ୍ଟାକ୍ଟରେ ଥିଲେ କହିଥିବେ, ନାହେଲେ ତ କାହାର ଫେସବୁକ୍ ମେସେଞ୍ଜରରେ କହିଥିବେ, ନାହେଲେ ହ୍ୱାଟ୍ସଆପରେ, ନାହେଲେ ତ ଇନଷ୍ଟାରେ। ତ ତଥାପି ତ ସେ ନେଉତା ଦେଇଛନ୍ ନା, ସେଟା ଆମର୍ ଲାଗି ବଡ଼। ଆମେ ମାନେ କୋଶଲ ସୁନ୍ଦରୀରେ ଆମେ ବି ଗୁଟେ ଭାଗିଦାର, ଅଂଶୀଦାର ହେଇପାରମା ବୋଲିକରି ସେ କହିଛନ୍। ଦେଖୁନ୍, ସୋନପୁରର ଯେନ୍ ବ୍ଲଗରଟେ ସୁପର ମମ୍ ଚୁମକି, ସେ ନାନୀ ତ ଯାଇଥିଲେ ସୋନପୁରର ସେ, ଆଉ ହେତେ ଦୂର ତ ଯାଇଥିଲେ ସେ। ତ ଆପଣମାନେ ତ ପାଖର ଆଖର, ଆପଣମାନେ ତ ସମସ୍ତଙ୍କୁ ଯଦି କଣ୍ଟାକ୍ଟରେ ଅଛନ୍ ବୋଇଲେ ଡାକି କରି ନେବାର କଥା। ଆଉ ହେନ୍ତା କାହାକେ ଖରାପ ନାଇଁ ଭାବବାର କଥା। ଆଉ ନିରୁ ନାନୀ ବି ଇହାଦେ ବହୁତ ଭାଙ୍ଗି ପଡ଼ିଛନ୍, ହେଲେ ମୁଇଁ ସବୁବେଲେ ନିରୁ ନାନୀଙ୍କର ସାଙ୍ଗେ ହିଁ ଅଛେଁ, କାହିଁ ଲାଗି ବୋଇଲେ ସେ ବି ମତେ ବହୁତ ହେଲ୍ପ କରିଛନ୍। ଆଉ ମୁଇଁ ତାହାଙ୍କୁ ମାନେ ସାରା ଜୀବନ ମୁଇଁ ବି ତାହାକୁ କେବେ ବି ଭୁଲି ନା ପାରେ। ଆଉ ନିରୁ ନାନୀ, ମୋର୍ ଭିଡିଓ ଯଦି ତମେ ଦେଖୁଛ ବୋଇଲେ ବିଲକୁଲ ବି ତମେ ଭାଙ୍ଗି ନା ପଡ଼। ଆଉ ଆମେ ସମସ୍ତେ ତମର ସାଙ୍ଗେ ଅଛୁଁ। ଆଉ ମାନେ ତମକୁ ଯିଏ ଯେତେ ଖରାପ ବୋଇଲେ ବି କିନି ଆମେ ଜାନିଛୁ ତମେ କାଣା ଯେ। ତ don't worry for that ଆଉ ଲିଭ୍ ଇଟ୍, ବିଲକୁଲ ବି ଚିନ୍ତା ନାଇଁ କର। ଯାହା ବି ହେଇଛେ ନା ସବୁ ପାସୋରି ଦିଅ ଆଉ ଆଗକେ ତମର ଯାହା ବି ସବୁ ଡ୍ରିମ୍, ତମର ୱିଶ୍, ତମର ମାନେ ସ୍ୱପ୍ନ, ତମର ଯାହା ବି ସବୁ କରବାର ଇଚ୍ଛା ଥିଲା ନା ସେଟା ତମେ କର। ଆଉ ଆମେ ସବୁବେଲେ ତମର ସାଙ୍ଗେ ଅଛୁଁ। ମୁଇଁ ଥରେ ସିନା ଯାଇ ନା ପାରିଲି, ତମେ ଆଉ ଥରେ ଯେବେ ବି ଯଦି କରବ ବୋଲେ ଜାଣା ବି କଲେ ବି ମୁଇଁ ସିଓର ଯିବାର ଲାଗି ଟ୍ରାଏ କରମି। ଆଉ କାଣା କହେମି ଫ୍ରେଣ୍ଡସ୍, ଏତ୍କି କହେମି କି ଯେବେ ବି କିନି ଲାଇଫରେ ଯାହା ବି ହେଲେ ଅଲଗା ଲୋକକୁ କେବେ ବି ଦୋଷ ନା ଦେବେ, ଯାର୍ ଲାଗି ବି ସେଟା ହେଇଥାଉ ନା କାହିଁ ଲାଗି। ପହେଲା ନିଜକୁ ପଚରାବେ, ନିଜେ ନିଜକୁ କ୍ୱେଶ୍ଚନ କରବେ କି ନିଜର ଭୁଲ କାଣା ଅଛି। ପହେଲା ନିଜର ଭୁଲ ଦେଖିବେ, ତାପରେ ଯାଇକରି ଅନ୍ୟ ଲୋକକୁ କହିବେ କି ତାକର ଭୁଲ କାଣା ଆଏ ବୋଲିକରି। ଆଉ ସଡନ ନୁ ମାନେ ନିଜର ଭୁଲ ଥିବା ଅନ୍ୟ ଲୋକକୁ କହିକରି ସେଟା ଗୁଟେ ଖରାପ କଥା। ଏତ୍କି କହେବାର୍ ଲାଗି ଚାହେମି। ଆଉ ପ୍ଲିଜ୍ ଯିଏ ବି ଯଦି ନିରୁ ନାନୀଙ୍କୁ ଖରାପ ଭାବୁଛନ୍ କିନି, ପ୍ଲିଜ୍ ତାହାକୁ କେହି ବି ଖରାପ ନାଇଁ ଭାବୁନ୍। ସେ ବହୁତ ଭଲ୍ ମନିଷ ଆଏ, ଆଉ ସବୁବେଲେ ସେ ସମସ୍ତଙ୍କୁ ହେଲ୍ପ କରବାର୍ ଲାଗି ଚାହେଁସନ୍। ଆଉ ଆହୁରି ତ ବଡ଼ ବଡ଼ ୟୁଟ୍ୟୁବର ମାନେ ଅଛନ୍, ବ୍ଲଗର ମାନେ ଅଛନ୍ ଆମର କୋଶଲ ମାନେ କୋଶଲି ଭାଷାର ନ, କେହି ବି କାହାକେ ହେଲ୍ପ ନାଇଁ କରନ୍। ଯାର୍ ଯାର୍ ବେଶୀ ବେଶୀ ସବସ୍କ୍ରାଇବର ହେଇଯାଉଛନ୍ କିନି, ସେମାନେ ବେଶୀ ଗର୍ବିୟନ୍ ମାନେ ହେଇଯାଉଛନ୍। ହେଲେ ନିରୁ ନାନୀ ତାକର କେତେ ସବସ୍କ୍ରାଇବର ଅଛନ୍ ମୁଇଁ ନିଜେ ବି ନାଇଁ ଜାନି, ବାକିରେ ସେ ନା ସମସ୍ତଙ୍କୁ ହେଲ୍ପ କରବାର୍ ଲାଗି ଚାହେଁସନ୍। ଆଉ କିଏ ଥରେ ବି କହିଦେଲେ କିନି ତାହାକେ ହେଲ୍ପ କରବାର୍ ଲାଗି ଆଗକେ ବଢ଼ି ଆସନ୍। ତ ଏନ୍ତା ଲୋକକୁ କେବେ ବି ସପୋର୍ଟ କରବାର୍ ଲାଗି ଭୁଲବେ ନାଇଁ, ସବୁବେଲେ ସପୋର୍ଟ କରୁଥିବେ, ସବୁବେଲେ ଭଲ ପାଉଥିବେ ତାହାକୁ। ଏତ୍କି କହେମି। ନମସ୍କାର, ଜୟ ଜଗନ୍ନାଥ, ଧନ୍ୟବାଦ।